मशीन के सहारे अंडे से पैदा हो रही हैं मुर्गियां। टिटलागढ़ ब्लॉक के लूथरबंद गांव के किसान संतोष साहू के 14 वर्षीय पुत्र तेजराज आजकल गांव से शहर तक चर्चे में हैं। कुछ वर्षों की शिक्षा के बाद वह अपने परिवार की आर्थिक स्थिति के कारण कॉलेज की फीस का भुगतान करने में असमर्थ थे। उसके पिता घर पर गाय और मुर्गियों को पालकर अपना गुजारा कर रहे थे। जब उनके घर में एक मुर्गी अंडे देने के बाद मर गई, तो तेजराज के दिमाग में एक ख्याल आया कि वो कैसे उस अंडे से मुर्गियों को पैदा करेंगे। यूट्यूब में देखकर उसने एक ऐसी मशीन बनाया, जिसमें अंडे से मुर्गियां पैदा हो रही हैं। इस मशीन में दो बल्ब, एक पंखा, सेंसर, कंट्रोलर, 12 वोल्ट के एडेप्टर लगाकर एक साथ 100 अंडे मुर्गियों पैदा करने वाली मशीन को बनाया। इस मशीन को 37 डिग्री तापमान में रखा जाता है। अगर तापमान उससे ज्यादा हो जाए, तो सेंसर और कंट्रोलर बल्ब को बंद करके तापमात्रा को कंट्रोल किया जाता है और तापमान कम होने से बल्ब को फिर से जला देते हैं। ଭାଇ, ତମର ନାଁ କାଣା? ମୋର୍ ନାଁ ତେଜରାଜ ସାହୁ, ଗ୍ରାମ ଲୁଥୁରବନ୍ଦ। ଭାଇ, ତମେ ଯେନ୍ ଗୁଟେ ମସିନ୍ଟେ ଯେନ୍ ବନେଇଛ ଚିଆଁ ଫୁଟାବାର୍ ଲାଗି, ଇ ମସିନ୍ଟା ବନାବାର୍ ଲାଗି ଆଇଡିଆଟା କେନୁ ପାଇଲ? ଆଉ ଯେନ୍ ଜିନିଷ୍ ମାନେ ଲାଗିଛେ, କେତେ କାଣା ଜିନିଷ୍ ଲାଗିଛେ ଆଉ କେତେ ଟଙ୍କାର ଜିନିଷ୍ ଲାଗିଛେ? ଜିନିଷ୍ କଣ୍ଟ୍ରୋଲର, ଫ୍ୟାନ୍, ଏକ୍ଜିଟ୍ ଫ୍ୟାନ୍, ହ୍ୟୁମିଡିଟି ବକ୍ସର ଲାଗି ହ୍ୟୁମିଡିଟି ବକ୍ସ, ଆରୁ ଆମର ସେନ୍ସର, କଣ୍ଟ୍ରୋଲର, ଆରୁ ଇଟା ହେଇଛେ 2500 ଟଙ୍କା ଖର୍ଚ୍ଚା ହେଲା ବନାବାର୍ ଲାଗି। ଶିଖଲ କେନ୍ତା ବନାବାରଟା? ଶିଖଲି ଅନଲାଇନ୍ ମାଧ୍ୟମରେ। ଆମାଜନ୍ ଇନେ ସବୁ ଅର୍ଡର କରି କରି ନିଜେ ମୁଇଁ ବନାଲି। ତ ଭାଇ, ଏଛେନ୍ ଯେନ୍ତା ତମେ ବନଉଛ ଇଟା, ତାର୍ ପରେ ତମେ ଯେନ୍ତା ଚିଆଁ ଯେନ୍ତା ଇନେ ଫୁଟୁଛେ, ତ ଇଟା କାଣା ପ୍ରଥମ ଥର ବନେଇଛ ନା ଇଟାନୁ ପୂର୍ବରୁ ବି ବନେଇଥିଲ? ନାଇଁ, ଇଟାନୁ ମୁଇଁ ଚାର୍ ପାଞ୍ଚଟା ବିକ୍ରି ସାରିଲି ନେ। ଏବେ ବିକବାର ଅଛେ, ରାୟଗଡ଼ା ଆର୍ ସୋନପୁର ଦେବାର ଅଛେ, ଅର୍ଡର ପାଇଛେ। କେତେ କାଣାକେ ବିକୁଛ? ଇଟା 3000କେ ବିକୁଛେ। ଇଟା ଲାଷ୍ଟିଂ କେତେ ଦିନ ଅଛେ? ଲାଷ୍ଟିଂ ନିଜର ଉପରେ ରହେଲା, ଯେତେ ଦିନ ଆପଣ ଇଟା କରିପାରବେ ସେତେ ଦିନ ଲାଷ୍ଟିଂ ରହେବା। ଭଲସେ ରଖଲେ ବହୁତ ଦିନ ଯିବା। ଇନେ ଯେନ୍ ପାଣି ଯେନ୍ ବ୍ୟବହାର କରୁଛ, ପାଣି କେନ୍ଥ ଲାଗି ବ୍ୟବହାର କରୁଛ? ପାଣି ହ୍ୟୁମିଡିଟି ବଢ଼ାବାର ଲାଗି। ଆଉ ଯେନ୍ କଣ୍ଟ୍ରୋଲର ଯେନ୍ ଅଛେ? କଣ୍ଟ୍ରୋଲର 100 ୱାଟ୍ର ବଲ୍ବ ଦୁଇଟାକେ 37.7କେ ବେଶୀ ହେଲା, ବେଶୀ ହେଇଗଲା ବେଲେ ଅଟୋମେଟିକ୍ ବଲ୍ବ ଦୁଇଟା ଅଫ୍ ହେଇଯିବା। 37 ଏଖା ରହେବା ଭିତରେ ଟେମ୍ପରେଚର। ତ ଭାଇ, ଇଟାର ସକ୍ସେସ୍ ରେଟ୍ଟା କେତେ ଅଛେ? ଯେନ୍ତା ତମେ 20ଟା, 25ଟା ଅଣ୍ଡା ଯେନ୍ ରଖୁଛ, ଇନୁ ବେଲେ କେତେଟା ଚିଆଁ ବାହାରୁଛନ୍? 100ଟା ଅଣ୍ଡା ରଖବେ ବୋଲେ 98 ଅଟୋ ବାହାରି ଯିବା, ଗ୍ୟାରେଣ୍ଟି 100% ବାହାରିବା। ଆଉ ଯୁଡ଼େ ବେଲେ ଖରାପ? ହଁ, ଖରାପ ହେଇଯିବା। ନିଜର ଉପରେ ରହେଲା, ଅଣ୍ଡାକେ ରୋଟେଟ୍ କରବାର୍ ପଡ଼୍ସି। ଯିଏ ବେଶୀ ଅଣ୍ଡା ଦେବେ ସେ ରୋଟେଟ୍ କରି ନାଇଁ ପାରନ୍ ନା, ହେଥିର୍ଲାଗି ଅଣ୍ଡା ଖରାପ ହେଇଯାଏସି। ତ କେତେ ଦିନ ଭିତରେ ରଖବାର୍ ଲାଗି ପଡ଼୍ସି ଆଉ କେତେ ଦିନରେ ବାହାରି ଯାଏସି? 21 ଦିନ ଅଣ୍ଡା ରଖବାର୍ ପଡ଼୍ସି, 18 ଦିନ ନିଜେ ରୋଟେଟ୍ କରବେ ଆର୍ ବାକି 3 ଦିନ ଛାଡ଼ିଦେବେ। 21 ଦିନ ହେଲେ ଅଟୋମେଟିକ୍ ଛୁଆ ବାହାରି ଯିବା। ତମର ନାଁ କାଣା? ମୋର୍ ନାଁ ସନ୍ତୋଷ ସାହୁ ଆଜ୍ଞା। ଆଚ୍ଛା, ତମର ଯେନ୍ ପୁଅ ଯେନ୍ ଅଛେ ତେଜରାଜ ସାହୁ, ଗୁଟେ ଚିଆଁ ଫୁଟାବାର ମସିନ୍ଟେ ନିଜେ ତିଆରି କରିଛେ। ଆଜ୍ଞା। କେନ୍ତା କାଣା ହେଲା ଯେ ତିଆରି କଲା ଆଉ ଏଟା କେନ୍ତା ଲାଗି ତିଆରି କରିଛେ? ଆଜ୍ଞା ଦେଖୁନ୍, ଆମ ଘରେ କୁକୁଡ଼ା ରଖିଥିଲୁ, ଦେଶୀ କୁକୁଡ଼ା ଥିଲା, ସେ ଅଣ୍ଡା ଦଉଥିଲା, ଅଣ୍ଡା ଦଉଥିଲା, ସେ କୁକୁଡ଼ା ହଠାତ୍ ମରିଗଲା। ହଠାତ୍ ମରିଗଲା କି ଆମର ବାବୁ ଆଗରୁ ମତେ ବୋଇଲା, ବାପା, ଆରୁ ଅନଲାଇନ୍ ମନକେ ମସିନ୍ ମାନେ ମିଲୁଛେ, ଇ ଚିଆଁ ଫୁଟାବାଟା କେନ୍ତା କର୍ମା, ଏଟା କି ଅଣ୍ଡା ତ ବେକାର ହେଇଯିବା, ଇ ତ ସେ ଦେଇଦେଲାନ ବୋଇଲା କି, ଠିକ୍ ଅଛେ ବାବୁ, ତମେ ଯଦି ପାରୁଛ ଦେଖ, ଆନି ଦେଖ, ଦେଖମା ବୋଇଲୁ। ଆମର ବାବୁ ଅନଲାଇନ୍ରେ ସବୁ ଦେଖଲା, ମୋବାଇଲ୍ ମନକେ ଆର୍ ମଗାଲା, ମଗାଲା, ସାମାନ ପତ୍ର ସବୁ ଆନଲା, ଠିକ୍ କଲା। ଯେତେବେଲେ ପଇସା ଦରକାର ବୋଇଲା ବାବୁକେ, ବୋଇଲା ବାପା ପଇସା ବୋଇଲେ, ଠିକ୍ ଅଛେ ବାବୁ, ମୁଇଁ ପଇସା ଦେମି ତୋକେ, କେତେ ଟଙ୍କା ଖର୍ଚ୍ଚା ହଉଛେ, ଠିକ୍ ଅଛେ ଦେମି ଯେ, ଆମର ପଇସା ଯେନ୍ଟା ବେକାର ହିଁ ନାଇଁ ହେଇଯିବ, ସେ ପଇସା କାମ ତ ଦେଖ, ଏନ୍ତି ବନା ଯେ ଖରାପ ହେଇଯିବା ବୋଲେ ଆମର ପଇସା ବେକାର ଯିବା ବୋଲେ, ଠିକ୍ ଅଛେ ବାବା ବୋଇଲା। ସେ ଆନଲା ମସିନ୍, ସେ ଠିକ୍ ସେଟିଂ ଫେଟିଂ କଲା। ତାପରେ ଅଣ୍ଡାକେ ରଖଲା, ସବୁ ଠିକ୍ କରି ସାରଲା ପରେ ଅଣ୍ଡାକେ ରଖଲା। ଅଣ୍ଡାକେ ରଖି ସାରଲା ପରେ ସେ ଅଣ୍ଡାକେ ଡେଟ୍ ଲେଖଲା, ଡେଟ୍ ଲେଖିକରି ଅଣ୍ଡା ବି ସେ ମସିନ୍ ଭିତରେ ରଖଲା। ମସିନ୍ ଭିତରେ ରଖଲେ ଇ ଡେଲି ତିନି ଥର ଚାରି ଥର ଲେଖା ଆସିକରି ସେଟାକେ କିନ୍ଦ୍ରା ସେ ରୋଟେଟ୍ କରସନ୍, ସେଟା ସେ କଲା। ତାପରେ ସେ କେତେ ଦିନ କଲା ଆଜ୍ଞା, ସେଟା ତ ସେ ଗଲା। ତାପରେ 21 ଦିନ ପରେ ଫୁଟାବା ବୋଲି କହିଥିଲା ଆମର ବାବୁ। ଠିକ୍ ଅଛେ ବାବୁ, ଫୁଟାବା ଦେଖୁଁ ବୋଇଲୁ। ଠିକ୍ ଆଜ୍ଞା, 21 ଦିନ ଯେନ୍ ବୋଲେ ଆମେ ରାତି ଶୋଇଥିଲେ, ରାତି ଗୁଟେ ଚିଆଁ ଚିଆଁ କଲା ଜାନିଛନ୍ କି। ମୁଇଁ ବୋଇଲି ଦେଖିଲି ସେ ଏନ ଗୁଟେ ଜରି ଲାଗିଛେ, ଜରି ନୁ ଉପରୁ ଦେଖିଲି ଚିଆଁ ଚିଆଁ କରୁଛେ। ମୁଇଁ ଫୋନ୍ କଲି ଆମର ବାବୁ, ବାବୁରେ ତମରଟା ସକ୍ସେସ୍ ହେଲା, ଚିଆଁ ଗୁଟେ ଚିଁ ଚିଁ କରୁଛେ ବୋଇଲେ। ଆଚ୍ଛା, ତମର ଯେନ୍ ମାଇ କୁକୁଡ଼ା ଯେନ୍ ଥିଲା, ସେତେବେଲେ କେତେ ଅଣ୍ଡା ଦେଇଥିଲା, ଆଉ ଯେନ୍ ମସିନ୍ ଭିତରେ ରଖଲାକେ କେତେଟା ବଚଲା? ସେଟା 14ଟା ଅଣ୍ଡା ଦେଇଥିଲା ଆମର ମାଇ କୁକୁଡ଼ା ଆଜ୍ଞା। ତାପରେ ଫେର୍ କେତେଟା ବଚଲା? ସେନ ବଚିଛେ, ବାକି ନାଇଁ ଫୁଟାବାର ତାହେଲେ ଏଟା ଅଛେ ତାହେଲେ। ଏଛେନ୍ ସାତଟା ହେଲା, ସାତଟା ଛୁଆ ଦେଲାନ। ତ ଏଇ ଯେନ୍ ମସିନ୍ ଯେନ୍ ବନଉଛେ, ନିଜର ଲାଗି ଖାଲି ବନେଇଛେ କି ବିକା ବୁକି ବି? ନାଇଁ, ନାଇଁ, ଏଇଟା ଲୋକ୍ ବହୁତ ତାର ଲାଗି ଅର୍ଡର କରିଛନ୍ ଆଜ୍ଞା। ସେ ଅର୍ଡର କରିଛନ୍, ପଇସା ପତର ନାଇଁ ବୋଲି କରି ସେ ଅର୍ଡର କରିଛନ୍, ନାଇଁ ବନେଇ ପାରେ, କମ୍ କମ୍ ବନଉଛେ, ଦୁଇଟା ବିକଲାନ, ଏଇଟା ଚାରଟା, ତିନିଟା ଅର୍ଡର ଦେଇଛନ୍ ଆଜ୍ଞା। देसी मुर्गी के अंडे के साथ साथ विभिन्न प्रजाति के अंडे से मुर्गी पैदा हो रही हैं। सोशल मीडिया में इनके बनाए गए इस यंत्र का प्रचार प्रसार करके अभी तक ये पाँच से ज्यादा यंत्र बेच चुके हैं। संबलपुर, कालाहांडी, रायगढ़, जूनागढ़ आदि स्थानों में 3000 रुपए में मशीन बेचे हैं। अभी और दो मशीन का ऑर्डर मिलने की जानकारी प्राप्त हुई है। तेजराज के इस अद्भुत प्रयास को लूथरबंद पंचायत के सरपंच गौरी हियाल, पूर्व सैनिक पूर्णचंद हियाल और स्थानीय ग्रामीणों ने सराहना की है। तेजराज ने कहा कि सरकार के प्रोत्साहन से गांव के कुछ युवा अपना व अपने परिवार का भरण पोषण कर सकेंगे। टिटलागढ़ उपखंड पशु चिकित्सा पदाधिकारी डॉक्टर परमानंद ने कहा कि वह जाएंगे और तेजराज से मिलेंगे। अगर उसने सहायता के लिए आवेदन किया तो हम सरकारी स्तर पर कोई योजना है तो उसे प्रदान करेंगे, ऐसा उन्होंने कहा। टिटलागढ़ से गौरव दर्जी की रिपोर्ट, P24 news express. Digital temperature machine, humidity ବି ନାପି ହେବା। ହ୍ୟୁମିଡିଟି ଅଛେ 67, ଆରୁ ଫାରେନହାଇଟ୍ ଶୋ କରୁଛେ 94.6। ଆର୍ ଇନେ ସବୁ ଅଣ୍ଡାକେ ଡେଲି ତିନ୍ ପାର୍ ଏନ୍ତି ରୋଟେଟ୍ କରୁଥିବେ, 18 ଦିନ ରୋଟେଟ୍ କରବେ, ଆରୁ 3 ଦିନ ନେଇ କରବେ, ଲାଷ୍ଟ 3 ଦିନ ନେଇ କରବେ, ଡେଟ୍ ଦେଇ ଦେଇ ରଖବେ। ଏଇ ଡେଟ୍ ମୁଇଁ ଇଟା 15 ତାରିଖ ରଖିଛେ, ଇଟା 17 ତାରିଖ, ଆରୁ ଇଟା 23 ତାରିଖ, ଇଟା 3 ତାରିଖ। ଇଟା ଏବେ ବାହାରି ଯିବା କେତେ ଦିନ ପରେ। ଆରୁ ଇଟା ରଖିଥିଲି 2 ତାରିଖ, 2 ତାରିଖର ଅଣ୍ଡା ମାନେ ସବୁ ବାହାରି ଯାଇଛେ ସବୁ 2 ତାରିଖର। ଆରୁ ଇଟା ପାଣି ପିଇବାର୍ ଲାଗି, ଇଟା କୁକୁଡ଼ାକେ ଦେବାର୍ ଲାଗି ଦାନା। ମ୍ୟାଡ଼ାମ୍, ଆପଣଙ୍କ ପରିଚୟ? ମୁଁ ଲୁଥୁରବନ୍ଦ ପଞ୍ଚାୟତର ସରପଞ୍ଚ ଗୌରୀ ହିଆଲ। ମ୍ୟାଡ଼ାମ୍, ଆପଣଙ୍କର ଗୁଟେ ଗାଁର ଗୁଟେ ପିଲାଟେ ଅଛେ, ତେଜରାଜ ସାହୁ ବୋଲିକିନା, ସେ କମ୍ ବୟସରେ ଗୁଟେ ମସିନଟେ ତିଆରି କରିଛେ, ଯେନ୍ଥିରେ କୁକୁଡ଼ାର ଅଣ୍ଡାରୁ ଆପଣ ଚିଆଁଟା ବାହାରୁଛେ। ଆପଣ ମତେ ଦେଖି ବି ଯାଇଥିଲେ। କେନ୍ତା ଲାଗୁଛେ? ମତେ ଖୁସି ଲାଗଲା, ଭଲ୍ ଲାଗଲା। ଗୋଟେ ଗରିବ୍ ଏଇଟା ବାବୁ ଗୁଟେ, ସେ ସେନ୍ତି କାମ୍ କରିଛେ, କିଛି କିଛି ଆଡଜଷ୍ଟ କରି କରି ସେ କାମ୍ କରିଛେ। ଆର୍ ସେ କାମର୍ କାଜେ ମକେ ଭଲ୍ ଲାଗଲା। ଆର୍ ଇଟା ସରକାରକେ ବି ଜଣାବାକେ ଚାହୁଁଛେଁ। ଆର୍ ଇ ବାବୁକେ କିଛି ସୁବିଧା ହଉ। ଆର୍ ତାର୍ ମା ବାପା ଟିକେ ଗରିବ୍ ଲୋକ୍। ଆର୍ ଇ କଥା ମୁଇଁ ସରକାରକେ ବି ଜଣାବାକେ ଚାହୁଁଛେଁ, ଆର୍ ବିଡିଓ ସାର୍କୁ କି ବ୍ଲକ୍ ନେ ବି ସେ କଥା କହେମି ବୋଲି ଭାବୁଛେଁ। ସେ ଏବେକା ସେ ମସିନ୍ ବିକ୍ରି ବି କରୁଛେ। ଯଦି ସରକାର ପକ୍ଷରୁ କିଛି ଯଦି ସାହାଯ୍ୟ ମିଲତା ବେଲେ ଆହୁରି ମାନେ ଓଡ଼ିଶା ଯାକର ଇ ମସିନ୍ ହଁ, ସେନ୍ତି ହେଲେ ଭଲ୍। କଣ ଉଦ୍ୟମ ରହିବ? ଭଲ୍ ହେନ୍ତା। ସେ କଥା, ସେଟା ମିଲଲେ ବେଲେ ଭଲ୍ ହେବା। ଆର୍ ଆମର୍ ଗ୍ରାମ ପଞ୍ଚାୟତର ନାଁ ବି ଉନ୍ନତି ହେବା। ଏ ପଞ୍ଚାୟତର ପିଲା ବୋଲି ଭଲ୍ କଥାବାର୍ତ୍ତା ବି କି ଗାଁର ଭଲ୍ ଚାହିଁବେ ବୋଲେ ସରକାର ସେ ସୁଯୋଗ ଦେବେ। ଡେଲି ଦିନକେ ତିନ୍ ପାର୍ ଏନ୍ତିକା ରୋଟେଟ୍ କରାଯାଏସି। आगे की खबरों के लिए हमारे साथ बने रहिए और हमारे चैनल को लाइक, शेयर, सब्सक्राइब करना ना भूलें। धन्यवाद।